ଜୟ ଶ୍ରୀ କୃଷ୍ଣା, ରାଧେ ରାଧେ। ଆପଣମାନଙ୍କୁ ମୋର୍ ସଙ୍ଗୀତା ବ୍ଲଗ୍ସରେ ଢେର୍ ସାରା ସ୍ୱାଗତ। ଆଉ ଦେଖ, ଏଇଟା ସକାଲୁ ସକାଲୁ ନେଇକା ମୁଇଁ ଏଇଟା ଛାତ ଉପରକେ ଆସଲି, ଦେଖଲି ଯେ ଆଜି ଜହ୍ନି ଗୁଟେ କଷି ହେଇଛେ ତାଲି, ଆର୍ ମୂଷା ନେଇକା ପୁରା କେତିରି ଦେଇଛେ। ଇ ଜହ୍ନିଟାକେ ମୁଇଁ ତୁଲି ଦେମି। ଦେଖ, କେତେ ଛୋଟ୍ଟେ ଜହ୍ନି। ଇଟା ମାନେ ସବୁ ମୂଷା ଖାଇଦେବା, ମୁଇଁ ନେଇକା ତୁଲି କରି ନେଇଯାଏସି ବୋଲୁଛେଁ। ଆର୍ ଆଜି କର୍ଲା ବହୁତ୍ ହେଇଛେ, କର୍ଲା ତୁଲବାର୍ ଲାଗି ଭାବୁଛେଁ। କେନ୍ତା ଯେ ଇ ଝୁଲେର୍ ଟିକେ ହେତେ ଭଲ୍ ନାଇଁ ହେବାର୍। ଆଘ ଥରେ ଲଗେଇଥିଲି ଝୁଲେର୍ ଯେ ପୁରା ବହୁତ୍ ବଢ଼ିଆ ହଉଥିଲା, ପୁରା ଲମ୍ବା ଲମ୍ବା ଝୁଲେର୍ ହଉଥିଲା ଆଉ ପୁରା ମାନେ କଇଁଲିଆ କଇଁଲିଆ ବି ରହୁଥିଲା। ଇଟା ଯେ ବଙ୍କ୍ଟ ଟେଙ୍କ୍ଟ ହେଇକରି ନେଇକା ପତଲା ପତଲା ହେଇକରି, ଏଥିରେ ମଞ୍ଜି ନାଇଁ, କିଛି ନାଇଁ, ଏନ୍ତା ଏନ୍ତା ତାର୍ ମାନେ ହେଇଯାଉଛେ। ସବୁ ଝୁଲେର୍ ଏନ୍ତା ଏକା ହେଇଯାଉଛେ। ଦେମି ଆଉ ବିକି ଦେମି, ନାଇଁ ହେଲେ ଅଲଗା ଗଛ୍ ମାନଙ୍କୁ ବି ଅସୁବିଧା ହେଇଯାଉଛେ। କାକେର୍ ନାଇଁ ହେଲା ଇଥିରେ। ଏନ୍ତା ପାଞ୍ଚ ସାତଟା, ପାଞ୍ଚଟା କି ଛଅଟା ଖଣ୍ଡେ ହେଇଛେ ଆର୍ ନାଇଁ ହେଲା। ତାର୍ ଗଛ୍କେ ଆଜି ମୁଇଁ ବିଞ୍ଚି ଦଉଛେ, ଏଇଟା ଦେଖ। ବିଞ୍ଚି ଦେମି ବୋଲେ ଅଲଗା ସବୁ ଗଛ୍ ମାନେ ନେଇକା ଭଲସେ ହେଇପାରେ। ପୁଇ ଲହର ଲାଗି ନେଇକା ଏଇଟା ଛନ୍ଦା କରିଥିଲି। ତାରପରେ ଏଇଟା ଝୁଲେର୍ ବି କରିଥିଲି ଯେ ଏଇଟା ସେ ବଡ଼୍ ପୁଇ ନୁହେଁ, ସେ ବଡ଼୍ ବଡ଼୍ ପତର୍ ଯେନ୍ ହେସି ନେଇକା, ସେ ପୁଇ ହେଲେ ଭଲ୍ ଲାଗ୍ସି। ଯେ ପୁରା ସବୁଆଡ଼େ ପୋକ୍ ଖାଇଦେଲାନ, ଏଇଟା କାଟି ଦେଇକି ଫିକିଦେଲେ ଫେର୍ ହେବା। କାଲି ଲହ, କର୍ଲା ଲହ। ଏଇଟାକେ ନେଇକା ସବୁ ଘିଚି ଘୁଚା ଦେବି। କର୍ଲା ବହୁତ। ଏଇଟା ଲାଷ୍ଟ ବାକି ଅଛି। ଘରେ ରଖିଦେବି। ଏଠାନେ ରହିଲେ ମାଙ୍କଡ଼ ଯଦି ଆସବେ ବୋଲେ ଏଇଟା ବି ଖାଇଦେବେ। ଅଛି ଭେଣ୍ଡି ଟିକେ। ଭେଣ୍ଡି ଗଛ୍ ବି ଭେଣ୍ଡି ଫଲି ଫଲି ପୁରା ବୁଢ଼ା ହେଇଗଲାନ। ଛୋଟ୍ ଛୋଟ୍ ଭେଣ୍ଡି ହଉଛେ, ନାହେଲେ ବହୁତ ଲମ୍ବା ଲମ୍ବା ଭେଣ୍ଡି ହଉଥିଲା। ଆଉ ଭେଣ୍ଡି ବି କେତନି କେତେ ଖାଇ, ଗଛ୍ କେ ଖାଇ ଦଉଛେ। ଆର୍ କାଣା କରସି ଇ ପୋକ୍ ମାନଙ୍କର୍ ଲାଗି ଯେ କିଏ ଜାନେ। ଡ୍ରାଗନ୍ ଗଛର ଅବସ୍ଥା କାଣା ହେଲାନ। ଏଇଟା ମେଡିସିନ୍ ଟିକେ ଆଣିକରି ସ୍ପ୍ରେ କଲେ ଫୁଲୁଛେ ଯେ ବାକି ନେଇକା ଛୋଟ୍ ଛୋଟ୍ ହେଇକରି ଫୁଲୁଛେ। ବଡ଼୍ ବଡ଼୍ ଯେନ୍ ହଉଥିଲା, ହେନ୍ତା ବଡ଼୍ ବଡ଼୍ କିଛି ନାଇଁ ହେବାର୍। ଇଟା ଦେଖ, ଆଜି ମୁଇଁ ଛାତ ଉପରୁ ଏତ୍କି ସବୁ ତୁଲିଛେଁ। ଦେଇଥିଲି ଅଦାକେ ନେଇକା ତୁପି ଦେଇଥିଲି ବୋଇଲେ କେତେ ବଢ଼ିଆ ଅଦା ଗଛ୍ ପୁରା ଉଠି ଯାଇଛେ, କେତେ ସୁନ୍ଦର ଅଦା ଗଛ୍ ହେଇଛେ। ଇଟା ଦେଖ, ମୁଇଁ ରାନ୍ଧି ରୁନ୍ଧା ସାଇଲି, ଆର୍ ମୋର୍ କୁକୁଡ଼ା ପଟେ ଚିଆଁ ଫୁଟେଇଛେ। 12ଟା ଅଣ୍ଡାରେ ବସିଥିଲା ଯେ ନେଇକା ଚାରଟା ଚିଆଁ ଫୁଟେଇଛେ। ହେ ଗୁଡ଼ାରେ ନେଇକା ମୁଇଁ ଢାପି ନେଇଥିଲି ଯେ ଭାବଲି କିନି ରନ୍ଧା ବଢ଼ା ତ ସରିଗଲାନ, ଇହାଦେ ତ ଖାଇବାର୍ ଟାଇମ୍ ନାଇଁନ, ଇଟାକୁ ଟିକେ ଢିଲି ଦେସି। ଆଉ ମୁଇଁ ଦୁଆରେ ଟିକେ ଚେୟାର ପକେଇକରି ଇଟା ବସି ପଡ଼ଲି, ତାହାକୁ ଟିକେ ଜୁଗବାର୍ ଲାଗି। ଭଲ୍ କଢ଼ ଗଛ୍, ଭଲ୍ କଢ଼ ବହୁତ ହେସି ଆମର ଇ ଗଛେ। ଦେଖ, ଇଟା ଲେମ୍ବୁ ଗଛ୍, ଇଟା ତଲେ ଅଛେ ଲେମ୍ବୁ ଗଛ୍ ଇଟା। ଆଉ ଦେଖ, ମୁଇଁ ଆର୍ ଗୁଟେ ଜିନିଷ୍ ଦେଖଉଛେଁ, ଆମର୍ ଘରେ କେତେ ବଡ଼୍ ମନ୍ଦାର ଗଛ୍ ଅଛେ, ମନ୍ଦାର ଫୁଲ୍ କେତେ ସୁନ୍ଦର୍ ହେଇକରି। ଇଟା ସବୁ ପୋକ୍ ଖାଇଲାନ ସକାଲୁ ସକାଲୁ। ଖାଇ ଦଉଛେ। ଏଟା ଆମର୍ ଇହାଦେ ଖାଇବାର୍ ଟାଇମ୍ ହେଇଗଲା। ଖାଇବାର୍ ଲାଗି ଏଇଟା ମୁଇଁ ବାଢ଼ି ବୁଢ଼ା କରି ରେଡି କରିଦେଇଛେଁ। ଦେଖ, ଖାଉଛୁଁ ଏଇଟା ସମସ୍ତେ ମିଶିକିରି। ଇଟା ନେଇକା ଖାଇ ଖୁଆ ସାଇଲୁ, ତାରପରେ ଟିକେ ରେଷ୍ଟ ନେଲି। ଆଉ ଇଟା ଭାବଲି କିନି ନାଇଁ, ଫ୍ରିଜଟା ପୁରା ଅପରିଷ୍କାର ହେଇକରି ପଡ଼ିଛେ, ଫ୍ରିଜକେ ଟିକେ ମୁଇଁ ସାଇଜ୍ କରିଦେସି, ସବୁ ପନିପରିବା ଯାହିଁ ତାହିଁ ହେଇକରି ପଡ଼ିଛେ କହିକରି। ଏଟା ମୁଇଁ ଫ୍ରିଜରେ ଦେଖ, ଏଟା ଅମୃତଭଣ୍ଡା, ଏଟା ମୋର୍ ମାଉସୀ ପଠେଇ ଦେଇଥିଲାଟା। ଆଉ ସବୁ ଖାଲି ବନ୍ଧାକୁବି, ଇଟା ମାଖନ୍ ବି ମୁଇଁ ତୁଲି କରି ଆନିଛେଁ, ଏନ୍ତା ରଖିଛେଁ। ଇଟା ପେପର୍ ଦେଇ ଦଉଛେଁ ଆଜିକା ମୁଇଁ। ପେପର୍ ନାଇଁ ଦେଲେ ନାଇଁ କାଁ ଖରାପ୍ ହେଇଯାଉଛେ କହିକରି ପେପର୍ ଦଉଛେଁ ଇଟା। ଲେମ୍ବୁ ବି ମୋର୍ ମାଉସୀ ଘରେ ଏଟା ପଠେଇ ଦେଇଛନ୍ ଲେମ୍ବୁ। ମିର୍ଚା ଦେଖ, ମୋର୍ ବାରିର ମିର୍ଚା କେତେ ସୁନ୍ଦର୍ ହେଇକରି ହେଇଛେ। ବାରିର ମୂଲା, କରଲା, ଜହ୍ନି, ତାରପରେ ବାଇଗନ୍, ପୁଟଲଟା ବିନା ଚାଉଲ୍ ଆଉ ଇଟା କାଣା ବିରିର ବାଟଲାଟା, ଚାଉଲ୍ ବିରି ବାଟିକି ରଖିଛେଁ ମୁଇଁ। ଆଉ କଦଲୀ ପତର୍ ଉପରେ ଅଛେ, କଦେଲ୍ ପତରର ପିଠା ବନାବାର୍ ଲାଗି। ଇହାଦେ ନେଇକା ଇଟା ହେଇଗଲା ପୁରା 9ଟା ଉପରେ ହେଇଗଲାନ। ଆଉ ଦେଖ, ରାତି ପୁରା ଅନ୍ଧାର, କିଟ୍ କିଟ୍ ଅନ୍ଧାର, ଇଆଡ଼େ ବର୍ଷା ବି ହଉଛେ। ଆଜି ଟିକେ ସକାଲୁ ଥମିଥିଲା ବର୍ଷା, ଫେର୍ ସନ୍ଧ୍ୟା ବେଲେ ହେଇଗଲା କେତେ ଟିକେ ବର୍ଷା। ମୂଷାର ଏନ୍ତା କାମ ହଉଛେ, ମୂଷା ଦେଖ କେନ୍ତା ଅବସ୍ଥା କରିଛେ। ପ୍ରାଚୀ, ଆନ୍ ଗିନା ଆନ୍, ଲେପକେ କ୍ଷୀର ଟିକେ ଦେଇଦବୁ। ଆଜିର ବ୍ଲଗ୍‌ଟା କେନ୍ତା ଲାଗଲା ଆପଣମାନଙ୍କୁ ଦେଖୁନ୍, ଭଲ୍ ଲାଗଲେ ଲାଇକ୍ କରୁନ୍, ସେୟାର କରୁନ୍, କମେଣ୍ଟ କରୁନ୍ ଆଉ ସବସ୍କ୍ରାଇବ୍ କରବାଟା ତ ବିଲକୁଲ ବି ନାଇଁ ଭୁଲୁନ୍। ଦେଖା ହେମା ଆଉ ଗୁଟେ ବ୍ଲଗ୍‌ରେ। ଜୟ ଶ୍ରୀ କୃଷ୍ଣ, ରାଧେ ରାଧେ।